ଆଲୁ ମୋର୍ ମକା ସିଝା ହେଇଗଲାନ ରେଡ଼ି। ଆଉ ଯେ ଚୁଡ଼ା ଉପମା ବନେଇଦେମି, ଆଜି ଶନିବାର କିନି ନିନି ସ୍କୁଲ ଯିବା। ଏଟା ଫିର୍ ଚୁଡ଼ା ଉପମା ହେଇଗଲା ରେଡ଼ି। 5 ମିନିଟ୍ ନ ଲାଗ୍ସି ଚୁଡ଼ା ଉପମା, କେନେ ବେଶୀ ଟାଇମ୍ ଲାଗ୍ସି। ନିନି ଲାଗି ଟିଫିନ୍ ଭରି ଦଉଁ, ଆଜ୍ଞାଙ୍କୁ ଖାଇବାକେ ଦଉଁ। ଏ କଢ଼େଇନୁ ଇ ଜାଗାକେ ସିଫ୍ଟ କରି ଦଉଁ, ଲୁହା କଢ଼େଇ କିନି ବାସନା ବି ହେବା ବୋଲିକରି ମୁଇକେ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆରୁ ଆଜି ଗୁଟେ ମୁଇଁ ଇଟା ଛୋଟିଆ ମିନି ବ୍ଲଗ୍ ବନଉଛେଁ। ଇଟା ସକାଲୁ ସକାଲୁ, ଆଜି ଶନିବାର କିନି ସକାଲୁ ସକାଲୁ ମୋର୍ ଟିଫିନ୍ କାଣା ହେଇଛେ। ଆଉ ଆପଣମାନେ ତ ଲଙ୍ଗ୍ ଭିଡ଼ିଓକେ ଏତ୍କି ସପୋର୍ଟ ନାଇଁ କରବାର୍, ଆଉ ସର୍ଟ ଭିଡ଼ିଓକେ ଟିକେ, ମିନି ବ୍ଲଗ୍କେ ଟିକେ ସପୋର୍ଟ କରବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ ନେଇକରି ମୁଇଁ ଇଟା ଖୋଲୁଛେଁ, ଇଟା ଦଉଛେଁ, ଭିଡ଼ିଓଟା କରୁଛେଁ। ଆରୁ ଏଟା ଯେ ମୋର୍ ଚୁଡ଼ା ଉଖମା, ମିଠା ଚୁଡ଼ା ଉଖମା। ଚୁଡ଼ା ଉଖମା ବନାବାର୍ ଲାଗି 5 ମିନିଟ୍ ନ ଲାଗ୍ସି, ବେଶୀ ଟାଇମ୍ ଲାଗେନି କି କିଛି ନି। ଆରୁ ଫିର୍ ଆଉ ଗୁଟେ ଜିନିଷ୍ ଇଟା ମିଠା ମକା ହେଇଛେ, ମିଠା ମକା ବି ହେଇଗଲାନ ରେଡ଼ି, ମୋର୍ ମା ହେଟା ଖାଇ ବସିଛେ। ଆଉ ଠିକ୍ ଅଛେ, ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ବାଏ ବାଏ ଫ୍ରେଣ୍ଡସ୍, ଫିର୍ ଗୁଟେ ଛୋଟିଆ ମିନି ବ୍ଲଗ୍ରେ ଭେଟ୍ ପଡ଼ମା। ଆର୍ ଆପଣମାନଙ୍କୁ ମୋର୍ ଲଙ୍ଗ୍ ଭିଡ଼ିଓକେ ବି ଟିକେ ସପୋର୍ଟ କରବାର୍ ଲାଗି ରିକ୍ୱେଷ୍ଟ ଅଛେ, ପ୍ଲିଜ୍ ଟିକେ ସପୋର୍ଟ କରବେ ଆର୍ ଭଲ୍ ପାଇବାର୍ ଦେବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଖାଇ ବସଲେନ, ଫିର୍ ସ୍କୁଲ ଯିବେ ଯେ ଟାଇମ୍ ହେଇଗଲାନ କେତେକା? 6 ବାଜିକରି 56 ମିନିଟ୍। ଆରୁ ଆଏଜ୍ ତ ତାରିଖ ହଉଛେ 10 ତାରିଖ। ବାସି କାମ ଟିକେ ଅଛେ, ତେଲ୍ ସାରୁଁ, ଫିର୍ ଗଧା ପଧା, ରନ୍ଧା ବଢ଼ା କେତେ କାଣା। ଏଇ ଚାଟି ମାନକୁ ଦେଖୁନ୍, ଇଟା ଆମର୍ ଏ ଘରକେ କୁଡ଼ି କୁଡ଼ା କରି ଥୁଇଦେବେ ଭଲିଆ ଲାଗଲାନ। ଆରୁ ମରି ଯିବାରଟା ଷ୍ଟାଇଲ୍ ଲାଗିଛେ ବି, ଆରୁ ଘରର ଅବସ୍ଥା କେନ୍ତା ହଉଛେ ଭାବି ନି ପାରବାର୍। ଏଟା ହେତ୍କି ଧୁଇଲ୍ ଫିର୍ ଇଟା। ଏନେ ପୁରା କୁଡ଼ି ଦେଇଥିଲେ ଯେ ନି କହନ କେତେ ନି କେତେ। କେନ୍ତା କରି ହେବା କାଣା ଯେ ବୁଆ, ସବୁଆଡ଼େ ଏନ୍ତା କୁଡ଼ିଲେ ତ ଘର୍ ଭାଙ୍ଗଲା ଭଲିଆ ଲାଗଲାନ ଆରୁ। ଆମର୍ ନୂଆ ଘରକେ ଭାଙ୍ଗିଦେବେ। କେନୁ ଫିର୍ ଏତେ ଟଙ୍କା ପାଇସୁଁ ଯେ ଫିର୍ ଘରଟେ ବନାସୁଁ ଯେ କିଏ ଜାନେ। ହେଟା ଫିର୍ ତୁନ୍ ଶାଗ୍ ବାଲା ରଡ଼ି ରଡ଼ି ଆଏଲା ବେଲେ ମୁଇଁ ଭିଡ଼ିଓ ଟିକେ କରସିଁ ବଇନି ବେଲକେ ଆମର୍ ଇ ବାଟ୍ର ସୁତରକେ ହେଟା ମୁଡ଼୍ ଟିକେ ଟିକେ ଦିଶୁଛେ, ହେନକେ ଆନଲା ରଖିଛେ ହେଟା। ଆରୁ ଲେଡ଼ିଜ୍ ମାନେ ପଚରଉଛନ୍, ଆର୍ ଯିଏ ଯେନ୍ତା ତାକର୍ ବାଟ୍ ନୁ ଥାଇକରି ଦେଖୁଛନ୍। ଏଇଟା ଲାଗି ପଡୁଛନ୍ ଗୁଟେ ଗୁଟେ କରି। ଗଲା ସ୍କୁଲ ନୁ, ଏଇଟା ଫିର୍ ଆଜ୍ଞା ଆନି ଦେଇଛନ୍ ଟିଫିନ୍। ମୁଇଁ ଏଇଟା ଗାଧି ସାରିଛେଁ ଆର୍ ବଇସଛେଁ ଶାଢ଼ୀ। ଏଇଟା ଫିର୍ ଟିଫିନ୍ ଆନି ଦେଇଛନ୍, ବାବୁ ଗୁଟେ, ନିନି ଗୁଟେ ଆର୍ ତାର ଝିଅ ମାନକୁ ଗୁଟେ ଦେଇଦିଅ ବୋଲଛେ। ମୁଇଁ ତ ଖାଇବାର୍ ନାଇଁ ନ, ହୋଟେଲ ତିଆରି ଜିନିଷ୍, ଶ୍ରାବଣ ମାସ ହଉଛେ। ଦେଖି କରି ଲାହାତି ପୁଥିଲେ ବି ଖାଇବାର୍ ନାଇଁ ନ। ନି ଲାହାତି ବାଜେ ମୁଇଁ କହୁଛେଁ ଆରୁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ଆଜି ସ୍ୱାଗତ କରୁଛେଁ ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଏନୁ ଷ୍ଟାର୍ଟ କରିଦେମା। ଟାଇମ୍ ହେଇଗଲାନ ପୁରା 11 ବାଜିଗଲାନ। ଆର୍ ମୁଇଁ ଏଟା ଉପରକେ ଟିକେ ପଲେଇଛେଁ। ଆଜି ତ ରନ୍ଧା ବଢ଼ା ବି ଆମର୍ ସରିଗଲାନ, ଭିଡ଼ିଓ ପୁରା ନି କରିନ, ନି ଦେଖେନ। ଆରୁ ହେଟା ହେଇଛେ ଛତି ତରକାରୀ ଆରୁ ଭେଣ୍ଡି ପାତଲଘଣ୍ଟା। ଏଟା ଉପରକେ ଟିକେ ମୁଇଁ ଆଇଛେଁ, ବାଦଲକେ ଦେଖିଲି ଆର୍ ଦବଡ଼ି ଦବଡ଼ି ଆଉଛେଁ। ଆରୁ ଚନା ଶୁଖେଇଛେଁ ତିଆସି, ବିରି ଶୁଖେଇଛେଁ, ବିରି ଦାଇଲ୍ ଶୁଖେଇଛେଁ, ସବୁ ରାପି ଦେମା। ଏନେ ସେ ପୋକ୍ ଗୁଟେ ଗୁଟେ ଲାଗି ଯାଇଥିଲେ ନ, ଯେନ୍ ସେନ୍ତା ପୋକ୍ ଜାନି କହୁଥିଲି କେଁ, ହେନ୍ତାଟା। ହେଥିର୍ ଲାଗି ଏଇଟା କପଡ଼ା ଲତା ବି ଶୁଖିଗଲାନ, ଅଧା ଘିଚି ଦଉଁ। ଆଜିରଟା ନାଇଁ, ସେଟା କାଲିର କପଡ଼ା ମାନେ। ବର୍ଷା ରୋକିଦେବା ଭଲିଆ ଲାଗଲାନ, ଏଟା ପୁରା ମେଘ କଲିଆ କରି ଦଉଛେ। ତିଆସି ଚନା ତ ପୋକ୍ ଗଲେ ବେଲେ ରାପି ଦଉଁ। ଆର୍ ପୋକ୍ ତ ଏନ୍ତା ଯେ ନି କହନ। ଇନେ ହେଇଯାଇଥିଲେ ସେନ୍ତା ଯେନ୍ କାଣା ଗୁଟେ ସୁରି ପୋକ୍ ଟାଇପ୍ ନି କହେସନ୍ ଏନେ ସେନ୍ତାଟା। ହେନ୍ତାଟା ବେଲେ ଏଟା ଟିକେ ଶୁଖେଇ ଦେଇଥିଲି। ରାପି ଦେମା ଏଛେନ୍ ଡବାଥି। ନାଇଁ ନ, ପଲେଇ ଗଲେନ। ବର୍ଷା କରୁଛେ, ମନ୍ କଲେ ଛାଡ଼ି ଯାଉଛେ। ଏଟା କପଡ଼ା ଲତା ଟିକେ ଶୁଖେଇ ଦେସି ବଇନି, ପାଏନ୍ ହେଲେ ନିଝରିବା। ଯୋଉ ଖାନା ପିନା ଫିର୍ କର୍ମା। ଫିର୍ ସେ ମକା ଦୁଇଟା ଥିଲା ଯେ ନି ସିଝେଇ ଦେଇ ଖାଏମି ବୋଲଛି। ଆରୁ ଏଛେନ୍ ଟାଇମ୍ ହେଇଗଲାନ, 4 ବାଜିଗଲାନ, ଫିର୍ ରନ୍ଧା ବଢ଼ା ସିଝେଇ ଦଉଁ, ଖାଏବା।